ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳ ମହେଶ୍ୱରୀ, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଚାଲୁନ୍ ଯିମା, ଆଜି କାଣା ଗୁଟେ କରୁଛେଁ ଦେଖବେ, ଚକୁଳି ସାଙ୍ଗରେ କାଣା ଗୁଟେ କରମି ଯେ ଦେଖବେ ସେଟା। ଏଟା ପିଠଉ ବାଟିକି ରଖିଛେଁ, ଚକୁଳି କରିମି ବୋଲିକିରି। ତରକାରୀ ପତର କିଛି ନାଇଁ କରି। ବୋଇଲେ ଏନ୍ତା କଥା ପଡ଼ଲା କି ମୁଇଁ କହିଲି, ଚକେଲ୍ ସାଙ୍ଗେ ଗୁରସ୍ ଖାଇବ କାଏଁ ବୋଇଲେ ଯେ ହଁ ବୋଇଲେ। ପୁରୁଣା ଦିନେ ମୁଇଁ ଯେତେବେଳେ ବିହା ହେଇକିରି ଆଇଲି, ମାନେ ଚକେଲ୍ ଆଉ ଗୁରସ୍ ଖାଉଥିଲେ। ଆଗ କାଳେ ସମସ୍ତେ ଖାଉଥିଲେ ଚକେଲ୍ ଆଉ ଗୁରସ୍ ସବୁ ଗାଁ ମାନକେ। ସେଟା ସିଷ୍ଟମ୍ ମୋର୍ ଶ୍ୱଶୁର ରଖିଥିଲେ, ଖାଉଥିଲେ। ପଛେ ପଛେ ଚେଞ୍ଜ କରିଦେଲେ ସେମାନେ। ଆଉ ସେମାନେ ଯେନ୍ଟା କହୁଥିଲେ ସେଟା କରିକି ଦଉଥିଲି ମୁଇଁ। ବୋଇଲେ ଆସ୍ତେ ଆସ୍ତେ ଚେଞ୍ଜ କରିଦେଲେ, ତରକାରୀ, ଚଟଣି ଏନ୍ତା ଖାଉଥିଲେ ବି। ବହୁତ ବର୍ଷ ହେଇଥିଲା ବନ୍ଦ ହେଇଯାଇଥିଲା ବୋଇଲେ ମୁଇଁ ସୋର୍ କରି ପକେଇଲି। ଆଉ ଦେହ ଲାଗି ବି ବହୁତ ଭଲ୍ ଏ। ଚକେଲ୍ ସାଙ୍ଗେ ପାଣି ଗୁଡ଼, ଚକେଲ୍ ସାଙ୍ଗେ ଗୁରସ୍, ଇଟା ମାନେ ଦେହକେ ଲାଗି ବହୁତ ଭଲ୍। ଆଗ ସମସ୍ତେ ଖାଉଥିଲେ ହେନ୍ତା। କିନ୍ତୁ ଆଜିକାଲି ସମସ୍ତେ ତ ନାନା ପ୍ରକାର ଜିନିଷ ବାହାରିଲାନ, କେନ୍ ତରକାରୀ କରୁଛନ୍, ଚଟଣି କରୁଛନ୍। ଚଟଣିଟା ବି ଭଲ୍, ଚଟଣିଟା ବି ଦେହର୍ ଲାଗି ଭଲ୍ ଏ। କିନ୍ତୁ କେତେ ପ୍ରକାର କରୁଛନ୍। କିନ୍ତୁ ଆଗ ସମସ୍ତେ ଚକୁଳି ସାଙ୍ଗେ ଗୁରସ୍ କିମ୍ବା ପାଣି ଗୁଡ଼ ଖାଉଥିଲେ, ଆଉ ସେଟା ଦେହକେ ବହୁତ ଲାଭ ଥିଲା। ଗୁଡ଼ଟା କାଣା କି ଦେହକେ ସୁସ୍ଥ ରଖ୍ସି, ଗ୍ୟାସ୍ କମାସି। ଚିନିଟା କାଣା ନାନା ପ୍ରକାର ବେମାର ବାହାର କରସି, କିନ୍ତୁ ଗୁଡ଼ଟା ଦେହର୍ ଲାଗି ବହୁତ ଭଲ୍ ଏ। ଗୁଡ଼ରୁ କେତେ ପ୍ରକାର କେମିକାଲ୍ ପଡ଼େ ଯାଇକି ଚିନିଟା ହଉଛେ, କିନ୍ତୁ ଗୁଡ଼ଟା ଡାଇରେକ୍ଟ ଆଖୁଟା ପେରିକିରି ହେଇପାରୁଛେ, ତାର୍ ଲାଭ ଅଛି ବି ଅଧିକା। ବେଲେ କହିଲେ ହଉ, ପୁରୁଣା କାଳିଆ ଖାଇମା ଟିକେ ବୋଇଲେ, ଆଉ ହେଟା ତରକାରୀ ନାଇଁ କର ବୋଇଲେ ଯେ ମୁଇଁ ଏଇଟା ଆଜି ଚକୁଳି ସାଙ୍ଗେ ତରକାରୀ ନାଇଁ କରିକି ଏଇଟା ଗୁଡ଼ ଆଉ ଗୁରସ୍ କରି ଦେମି ଖାଇବାର୍ ଲାଗି। ଦେଖୁନ୍, ଏଇଟା ବେଶୀ ତ ନାଇଁ କରେ, ଆମେ ତ ଦୁଇ ଜଣ ଅଛୁଁ, ଦୁଇ ଚାରିଟା ଚକେଲ୍ କରମି, ଯେତ୍କି ଖାଇବେ ତାପରେ ଦେଇଦେମି କରିକିରି। ହେଲେ ଏଇଟା ଦେଖୁନ୍, ଚକେଲ୍ କରବା ଷ୍ଟାଇଲ୍ ତ ମୋର୍ ଜାଣିଛନ୍। ଚକେଲ୍ ଉପରେ ତେଲ ଦେସି ଆଉ ଉଲ୍ଟାସି। ବୋଇଲେ ତେଲଟା ସବୁଆଡ଼େ ତାୱାଥି ସମାନ ହେଇକି ଲାଗ୍ସି। ହେଲେ ଚକେଲ୍ଟା ପକେଇବାର୍ ଲାଗି ବି ବଢ଼ିଆ ହେସି। ବେଶୀ ତେଲ ହେଇଗଲେ ବି ଟିକେ ନାଇଁ ଉଲ୍ଟେ ଭଲ୍କି ଦେଖବେ। କିନ୍ତୁ ଏଇଟା ସମାନ ହେଇକି ଦେଖୁନ୍, ଏଇଟା ତେଲଟା ଟିକେ ରହିଯାଇଥିଲା ବୋଇଲେ ଉଲ୍ଟେଇକିରି ଫେର୍ ହେଟାକେ ସମାନ ଆଡ଼ୁ ସୁଆଡ଼ୁ ଲଗେଇଦେଲି। ଏନ୍ତା ଲାଗିଯିବା ହେଲେ ଟିକେ ଚକେଲ୍ଟା ଭଲ୍ ଉଠ୍ସି। କେଁଚା ତେଲ୍ ବି ନାଇଁ ଦେଖୁନ୍, କିନ୍ତୁ ଗ୍ରୀସିଂ ହେଇଯାଇଛେ ଗୁଟେ ପ୍ରକାର ତାୱାଟା। ଦେଖୁନ୍। ଏନ୍ତାକି ସବୁ କରିଦେମି ତ, ଏଇଟା ଗୁରସ୍ ବାହାର କରିଦଉଛେ। ଗୁରସ୍ ଥି ପାନି ଗୁଡ଼ ଦେମି। ଭେନି ଗୁଡ଼ ଦେଲେ ବି ଖାଏସନ୍, କିନ୍ତୁ ପାଣି ଗୁଡ଼ ଥିଲା, ହେଥିଲାଗି ଟିକେ ଯାକର ମିଶେଇଲି। ତାଙ୍କର ତ ସୁଗର ଅଛି, ବେଶୀ ନାଇଁ ଦିଏ, ଟିକେ ଯାକର ହେଟା ଦେଲି, ଚାମଚେ ବାଗି ଦେଇଛି, ବେଶୀ ନାଇଁ ଦିଏ। ଆଉ ମୁଇଁ ଖାଲି ଗୁଡ଼ ଥି ଖାଇଛେଁ। ଖାଲି ଗୁଡ଼ ଥି ବି ବହୁତ ଭଲ୍ ଲାଗ୍ସି, ଆଉ ଦେହ ଲାଗି ବି ବହୁତ ଭଲ୍। ଦେଖୁନ୍, ଏଇଟା ତାଙ୍କୁ ଖାଇବାକୁ ଦେଲି। ଆପଣମାନେ ଏନ୍ତା ଖାଇସନ୍ କି ନାଇଁ କମେଣ୍ଟ କରବେ, ନା ହେଲେ ଖାଇକି ଦେଖବେ କେନ୍ତା ଟେଷ୍ଟ ଲାଗ୍ସି ଯେ। ଆଉ ଦେହ ଲାଗି ବି ବହୁତ ଭଲ୍। ଠିକ୍ ଅଛି, ରଖୁଛେଁ, ବାଏ।